ହେଇଯାଇଛେ 3:30, ଆଉ ଯାଉଁ ଆମେ ବାହାରି ଯିମା ନଗରୀ। ଆଜି ଆମର ନଗରୀ ଫାର୍ଷ୍ଟ ଟ୍ରିପ୍, ତ ଆମେ ଫାର୍ଷ୍ଟ ଟ୍ରିପ୍ ଲେଟ୍ ହେବାର୍ ଲାଗି ନାଇଁ ଚାହେଁବାର୍। ଏଟା ଫାର୍ଷ୍ଟ ଇମ୍ପ୍ରେସନ୍ ଏକା ଲାଷ୍ଟ ଇମ୍ପ୍ରେସନ୍ ହେଇଯିବା। ଆଉ ସେଥିଲାଗି ଆମେ ଟିକେ ରାତି ଏକ୍ସଟ୍ରା ଆଗରୁ ବାହାରି ଯାଉଛୁ। ତ ଆମେ ଅଛୁ ବର୍ତ୍ତମାନ ଖରିଆର ପମ୍ପରେ। ଇଆଡ଼େ ଅଛେ ଆମର ସିନାପାଲି ରାସ୍ତା। ଇଏ ଅଛେ ଖରିଆର ଟାଉନ୍। ଟାଙ୍କିରେ ଲେଖି ଦଉଛନ୍ 24 ଘଣ୍ଟା, ହେଲେ 24 ଘଣ୍ଟା ନାଇଁ ଖୁଲି କରି, ତାପରେ ଖୁଲସନ୍ ବନ୍ଦ। ଆମେ ମ୍ୟାପ୍ ଦେଖିକରି ପଳେଇ ଆଉଛୁ। ଆଉ ଆସିକରି ଯିବାର୍ ଲାଗି ପଡୁଛେ। ସେ ଟାଙ୍କି ଥିଲା ବନ୍ଦ, ତ ଆମେ ଯାଉଁ ଯିମା ଆଉ ଗୁଟେ ନୂଆ ଟାଙ୍କି। ତ ମୁଇଁ ପଳେଇ ଆସିଲିନ ଖରିଆରର ନୂଆ ଆଉ ଗୁଟେ ତେଲ୍ ଟାଙ୍କିକେ। ଇନ କର୍ମା ଟାଙ୍କି ଫୁଲ୍, ଟାଙ୍କି ଫୁଲ୍ କର୍ମା ଆଉ ବାହାରି ଯିମା ନଗରୀ ଲାଗି। ଇଟା ହେଲା ଆମର ଓଡ଼ିଶାର ଲାଷ୍ଟ ଗାଁ। ଇନୁ ଆଗ୍କେ ଆର୍ ବର୍ଡର ହେଲା ମିନିମମ୍ 4ରୁ 5 କିଲୋମିଟର। ତ ଆମେ ପହଞ୍ଚି ଆସିଲାନ ଓଡ଼ିଶା ଛତିଶଗଡ଼ ବର୍ଡର ଇଟା। ଆପଣ ଦେଖିପାରୁଥିବେ। ଇଟା ହେଲା ବର୍ଡର। ଇଆଡ଼େ ହେଲା ଛତିଶଗଡ଼ ଇଟା। ତ ଇଆଡ଼େ ହେଲା ନଗରୀ, ଆଉ ଇଆଡ଼େ ହେଲା ଆମର୍ ଧରମଗଡ଼। ଆମେ ଅଛୁଁ ବର୍ତ୍ତମାନ ଗହରିଆପଦରେ, ଆଉ ଇଟା ହେଲା ଛତିଶଗଡ଼। ଛତିଶଗଡ଼ରେ ଗୁଟେ କଥା ଭଲ୍ ଲାଗ୍ସି ଯେ ସବୁ ଗାଁରେ ଏନ୍ତା ଥଣ୍ଡା ପାନି ପିଇବାର ଗୁଟେ ଗୁଟେ ସୁବିଧା ମାନେ ସବୁ ଦିଆ ହେଇଥିସି। ଥଣ୍ଡା ପାଣି ପୁଣା ଆମେ ଭରି ଦଉଁ, ଆଉ ଇନୁ ବାହାରି ଯିମା ନଗରୀ ଲାଗି। ନଗରୀ ଆର୍ ଇନୁ ହେଲା ଆମର୍ 100 କିଲୋମିଟର ହେବା। ରାସ୍ତା କେତେ ଖତରନାକ ଅଛେ ଆଗକେ। ତ ଆମେ ଇଏ ତେଲ୍ ତେଲା ନି ପକେଇଥିଲେ, ଆସିକରି ଆମେ ଇନ ପକାସୁଁ ତେଲ୍। ଇଟା ହେଲା ଛତିଶଗଡ଼ର ଆମର ପହଲା ତେଲ୍ ଟାଙ୍କି। ତ ଇନୁ ଅଛେ ଆମର ଜଙ୍ଗଲ ଷ୍ଟାର୍ଟ ହେଇଗଲା ଇନୁ। ଇନୁ ଅଛେ ନଗରୀ ଅଛେ ଆଉ ରହେଲା 80 କିଲୋମିଟର, ଆଉ 80 କିଲୋମିଟର ପୁରା ଜଙ୍ଗଲ ଅଛେ। ତ ରାସ୍ତା କେତେ ଖତରନାକ ଟିକେ ଦେଖବେ, ରୋଡ ସାଇଡ୍ ମାନେ କେନ୍ତା ଖାଲି ଥିସି, ଆର୍ କେନ୍ତା ଆକ୍ସିଡେଣ୍ଟ ମାନେ ହେଇଥିସନ୍ ଯେ। ତ ଇଟା ହଉଛେ ଆମର ସିଙ୍ଗଲ ରାସ୍ତା, ଡବଲ ଗାଡ଼ି ପାସ୍ ଦେଇ ନି ହୁଏ। ତ ଆଗରୁ ଯେନ୍ ଗାଡ଼ି ଅଛେ, ଆମେ ସାଇଡ୍ କଟି କରି ଗାଡ଼ିକେ ପାସ୍ ଦେଇକରି, ତାପରେ ରୋଡ ଉପରକେ ଚଢ଼ି କରି, ତାପରେ ଯାଇକି ଯିବା ଲାଗି ପଡୁଛେ ଆମକୁ। ଆମର ଘଞ୍ଚ ଅରଣ୍ୟ। ମୁଇଁ ପହଞ୍ଚିନି ବର୍ତ୍ତମାନ, ଇଟା ହେଲା ଗାଁ ନାଁ ସାକରା, ଆଉ ଆମକୁ ଜଷ୍ଟ ଇହାଦେ ଆଇଥିଲା ଫୋନ୍, ଫୋନ୍ କରି କହେଲେ କି ଆମର୍ ଲୋକେସନ୍ ଆମକୁ ପଠେଇଦେଲେ, ଆର୍ ଆମେ ଯିବାର୍ ଲାଗି ପଡ଼ବା ଭୁର୍ସି ଡୁଙ୍ଗରି। ଇନୁ ନଗରୀ ଆର୍ ରହେଲା 8 କିଲୋମିଟର। ତ ଭୁର୍ସି ଡୁଙ୍ଗରି ଯିବାର୍ ଲାଗି ରାସ୍ତା ହେଲା, ଆମେ ସାକରାରୁ କାଟ୍ମା ଲେଫ୍ଟ, ଆଉ ଇନୁ ରହେଲା ଭୁର୍ସି ଡୁଙ୍ଗରି, ଆଉ ରହେଲା 35 କିଲୋମିଟର। ମୁଇଁ ଅଛେ ବର୍ତ୍ତମାନ, ଗାଁ ନାଁ ହେଲା ବେଲାର, ଆଉ ବେଲାର ଆମେ କରୁଛୁଁ ନାସ୍ତା। ଅଧା ନାସ୍ତା ଖାଇକରି ଅଧା ନାସ୍ତା ଧରାଇଛେ ପାର୍ସଲ୍। କାଁ ହେଲା ଯେ ବେଲେ ଇନା ଟିକେ ଖାନା ପିନାର ଠିକ୍ ନାଇଁନ, ଆମର୍ ହୋଟେଲ୍ ମାନେ ସବୁଆଡ଼େ ନାଇଁନ, ଜାଣା ପାଏବେ ନାସ୍ତା ଖାଲି ସବୁଆଡ଼େ ପାଏବେ, ମିଲ୍ସର ବ୍ୟବସ୍ଥା କିଛି ନାଇଁନ। ମୁଇଁ ଅଛେ ଇହାଦେ ଭୁର୍ସି ଡୁଙ୍ଗରି, ଆମର୍ ଫାର୍ମ ନମ୍ବର 1ରେ ଅଛେ। ଆଉ ଇନୁ ଅଛେ ଆମର୍ ତିନିଟା ଫାର୍ମ ଅଛେ, ପ୍ଲଟ୍ ନମ୍ବର 1, 2, 3। ତ ମୋର୍ ଗାଡ଼ି ଲୋଡ୍ ହେବା ପ୍ଲଟ୍ ନମ୍ବର 2ରୁ। ତ ଚାଲୁନ୍ ଯିମା ପ୍ଲଟ୍ ନମ୍ବର 2। ପ୍ଲଟ୍ ନମ୍ବର 2ରେ ଖାଲି ଆମର୍ ଖରା ମାସେ ଚାଷ୍ ହେସି, ବର୍ଷା ମାସେ ଚାଷ୍ ନି ହୁଏ। କେନ୍ତା ବେଲେ ସେଟା ହେଲା ଆମର୍ ମହାନଦୀର ଡ୍ୟାମ୍‌କେ, ଆଉ ସେ ବର୍ଷା ମାସେ ଡ୍ୟାମ୍ ଫୁଲ୍ ହେଇଗଲେ ତ ଇଟା ମାନେ ସବୁ ବୁଡ଼ି ଯାଏସି। ଆପଣମାନେ ଯେନ୍ ସବୁ ଦେଖିପାରୁଛନ୍, ଯେନ୍ ଦେଖିଲେ, ଆଉ ଆଘର୍ ଯେନ୍ ଗେଟ୍ ଅଛେ, ଇ ଗେଟ୍ ହେଲା ପ୍ଲଟ୍ ନମ୍ବର 2। ଗାଡ଼ି ସାଇଡ଼୍‌ରେ ରଖିକରି ଆମେ ପହଲା ଯାଉଁ ଟମାଟୋ ଟିକେ ଦେଖିନେମା, ଫଟୋ ବି ଦୁଇ ଚାରିଟା ପଠେଇଦେମା। କେନ୍ତା କି ବେଲେ ଟମାଟର କ୍ୟାରେଟ୍ ଘିନବା ପଡୁଛେ ଇନୁ ଆମକୁ, 1130 ଟଙ୍କା ଘିନବା ପଡୁଛେ। ତ ଆମର୍ କର୍ତ୍ତବ୍ୟ ବନୁଛେ ଭାଇ, ତ ଭଲ୍ ମାଲ୍ ଟିକେ ଘିନିକରି ଯିମା। ମୋର୍ ଗାଡ଼ି ପହଲା ହେବା ଲୋଡ଼ିଂ, ତ ପହଲା ଆମେ ଯାଉଁ ଗଧା ପଧା କରିଦେମା, ଖାନା ପିନା ଟିକେ କରିଦେମା, ଗାଡ଼ି ମଟର ଟିକେ ଧୁଇଦେମା, ଆଉ ପଲାମା ଲୋଡ଼ିଂ କରି। ଆପଣମାନେ ଯେତେ ଦେଖୁଛନ୍, ଆମର୍ ବର୍ଷା ମାସେ ଆମର୍ ମହାନଦୀ ଡ୍ୟାମ୍‌ର ଗେଟ୍ ବନ୍ଦ କଲେ ଇଟା ସବୁ ବୁଡ଼ି ଯାଏସି ଇଟା। ତ ଫାଇନାଲି ପଲେଇ ଆସ୍‌ଲି ଆମର୍ ଲୋଡ଼ିଂ ପଏଣ୍ଟରେ। ମୋର୍ ଇ ଜାଗାରେ ହେବା ଲୋଡ଼ିଂ। ତ ଇଟା ହେଲା ବାଏର୍‌ର ଷ୍ଟାର୍ଟିଂ, ଆଉ ଇଆଡ଼େ ହଉଛେ ଆମର୍ ଲୋଡ଼ିଂ ଷ୍ଟାର୍ଟ। ରେଡ଼ି ହେଇଗଲା। ଟାଇମ୍ ହେଇଗଲା 5। ବେଲ୍ ଗଲାନ ବୁଡ଼ି। ଆଉ ଯାଉଁ ବାହାରମା ବଲାଙ୍ଗୀର। ଇନୁ ବଲାଙ୍ଗୀରର ଦୂରତା ହେଲା 300 କିଲୋମିଟର। ତ ଚାଲୁନ୍ ଯିମା ବଲାଙ୍ଗୀର। ତ ଆମର୍ ଜଙ୍ଗଲ ଷ୍ଟାର୍ଟ ହେଇଗଲାନ। ଇନୁ ଆଗ୍‌କେ ଆଉ ନେଟୱାର୍କ ବି ନି ମିଲେନ। ଏୟାରଟେଲ୍ ହଉ କି ଜିଓ ହଉ, ଏୟାରଟେଲ୍ ତ ଟୋଟାଲି ନେଟୱାର୍କ ମିଲେ, ଆର୍ ଜିଓ ଖାଲି କେନ କେନ୍ତା ଟିକେ ଟିକେ ନେଟୱାର୍କ ଟିକେ ଟିକେ ଆସେ, ସେଟା ଫେର୍ ଭଲସେ ନି ଶୁଭେ। ତ ଆମର୍ ରାତି ହେବାର୍ ବି ଷ୍ଟାର୍ଟ ହେଇଗଲାନ। ମୁଇଁ ଫୋନ୍ କରିଥିଲି ଆମର୍ ଦା ଗୁଟେକେ, ଆର୍ ସେ ଦା ଅଛନ୍ ଆମର୍ନୁ 20-30 କିଲୋମିଟର ଆଗେ ଗୁଟେ ଛକ୍ ଅଛେ, ସେ ଛକ୍‌ରେ ମତେ ଅଟକିଛନ୍। ତ ଯାଉଁ, ଏତ୍କି ଜଙ୍ଗଲ ବି ରାତି ଏକଲା ଡେଗି ନି ହୁଏ। ତ ଆଗରୁ ଅଛେ ଆମର୍ ଗାଡ଼ି ଗୁଟେ। ଆମର୍ କାମ୍ ହେଲା ପହଲା ଭଲ୍ ରାସ୍ତା ଦେଖିକରି ନିଜର୍ ଗାଡ଼ିକେ ସାଇଡ୍ କରିଦେମା, ସେ ଯେନ୍ତା କରି ଯାଉଛେ ଯାଉ। ତୁମର୍ ନଉରି ପହଲା ଟ୍ରିପ୍‌ରେ ପହଲା ଝଟକା ଟାୟାର୍ କଟ୍ ହେଇଗଲା, ରୋଡ୍ ସାଇଡ୍ ତଲକେ ଉତରି ଯାଇଛେ, ମୋର୍ ଆଗ ଚକା ହେଇଛେ କଟ୍। ଆପଣମାନେ ଫଟୋ ଦେମି ଚକାଲେ। ତ ଫାଇନାଲି ଟାୟାର୍ ଚେଞ୍ଜ ବି ସରିଗଲା। ଆମର୍ ଦାଦାମାନେ ମୋର୍ ବହୁତ ହେଲ୍ପ କଲେ, ବହୁତ ଧନ୍ୟବାଦ ଦାଦାମାନେ। ତ ଚାଲୁ ଇନୁ ବାହାରମା, ଆର୍ ଆମକୁ ଫୋନ୍ ଆଇଥିଲା ବଲାଙ୍ଗୀର ଜାଗାରେ, ଆମେ ଯିମା ବରଗଡ଼। ଟାଇମ୍ ହେଇଛେ ବର୍ତ୍ତମାନ 9:30, ଆଉ ବାହାରି ଯାଉଁ ଇନୁ ବରଗଡ଼ ଲାଗି। ଗାଁ ମାନେ ଆସି ବସଲା ନା ଗୁଟେ ଗୁଟେ। ବର୍ତ୍ତମାନ ଟାଇମ୍ ହେଇଛେ ରାତିର୍ 2, ଆଉ ମୁଇଁ ବଲାଙ୍ଗୀର କ୍ରସ୍ କରି ସାରିଲିନ। ଆଉ ଇଟା ହେଲା ଆମର୍ ବଲାଙ୍ଗୀର ବରଗଡ଼ ରାସ୍ତା ଇଟା। ତ ଆଗକେ ଯାଉଁ, ଚା ପାନି ଟିକେ କେନ ହେବା ବେଲେ ପିଇମା, ନେଲେ ନାଇଁ, ନଷ୍ଟ ପଲାମା ବରଗଡ଼। ବରଗଡ଼ରୁ ଫୋନ୍ ଆଇଥିଲା କି ଯେନ୍ତା କରି ହେଲେ ବି ଆମକୁ 4 ବଜେ ତକ୍ ଗାଡ଼ି ପହୁଞ୍ଚାବାର ଅଛେ। ବଲାଙ୍ଗୀର ବରଗଡ଼ ରାସ୍ତା ବି ଅଛେ ପୁରା ଟପ୍ ଟପ୍ ଫୋର୍ we ପଡ଼ିଛେ। ତ ଟେପ୍‌ର ସାଉଣ୍ଡ ଟିକେ ବଢ଼େଇ ଦେମା ଆଉ ନନଷ୍ଟପ୍ ଭାଗମା ବରଗଡ଼। ଫାଇନାଲି ପଲେଇ ଆସ୍ନୁ ଆମେ ବରଗଡ଼, ଆଉ ଆମର ଗାଡ଼ି ଖାଲି ହେବା ବରଗଡ଼ର ଗୋରୁ ବଜାର। ଗୋରୁ ବଜାର ଅଛେ ଆମର ରେଲୱେ ଷ୍ଟେସନ ରାସ୍ତା। ଫାଇନାଲି ପହଞ୍ଚିଗନି ବରଗଡ଼। ବହୁତ ପରିଶ୍ରମ ପରେ ପହଞ୍ଚିଗନି ବରଗଡ଼, ଅନ୍ ଟାଇମ୍ ମାଲ୍ ଡେଲିଭରି। ତ ଗାଡ଼ି ହେବା ଖାଲି, ଆର୍ ଆମେ ଯାଉଁ ଯିମା ସୀମା। କେନ୍ତା ବେଲେ ସକାଲେ ଫେର୍ ଲୋଡ୍ କରି ଯିବାର ଅଛେ। ତ ଆମର୍ ଟାଇମ୍ ୱେଷ୍ଟ କରବାର୍ ନାଇଁନ, ଯାଇକରି ରେଷ୍ଟ କରି 2-4 ଘଣ୍ଟା, ସକାଲେ ଉଠିକରି ଫେର୍ ଯିମା ନଗରୀ। ଆମେ ବାହାରି ଗଲୁନ ବରଗଡ଼ରୁ, ଆଉ ଆଜି ଆମେ ଇ ଭିଡ଼ିଓକେ କର୍ମା ଇନ ଏଣ୍ଡ। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ ଏଣ୍ଡ ସେୟାର କରବେ। ଫେର୍ ଭେଟମା ଆଉ ଗୁଟେ ନୂଆ ବ୍ଲଗ୍ରେ। ନମସ୍କାର।